ଗୁଟେ ପିସ୍ ଆଇଥିଲା ଆଜ୍ଞା, ଏ ପାଲି ଦୁଇ ପିସ୍ ଆଇଛେ ଦେଖୁନ୍, ବଂଶୀବାଲା ଶାଢ଼ୀ। ବଂଶୀବାଲା ଶାଢ଼ୀ। ଇଟା ତ 50ଟା ବୁକିଂ ଥିବା। ବହୁତ ଆଜ୍ଞା, ବହୁତ। ଆମେ ରିଲ୍ସରେ ଦେଇଦେଲୁ ସିନା। ହଁ। ଜାନଲେ କି ନା, ମୁଇଁ ଦେବାର ନାଇଁ ଥିଲା। ଭିଡିଓ ଦେଖାବା, ରିଲ୍ସରେ ଯେତ୍କି ଅର୍ଡର ଆଇଛେ, ବହୁତ ନା କହନ। ସବ୍ ତ ଏବେ ଖରାପ ବି ଭାବୁଥିବେ ନା ଦୀପା? ବହୁତ ଖରାପ ଭାବୁଛନ୍ ଆଜ୍ଞା। ଏ ଦେଖୁନ୍, ଦୁଇ ପିସ୍ ଆଇଛେ। ଏଟା ବି ଯାହାକେ ଟିକେ ଦରକାର, ଟିକେ ଜଲଦି ବୁକିଂ କରିବେ। ଜଲଦି ବୁକିଂ କରିବେ ଆଜ୍ଞା। ଦୁଇ ପିସ୍ ଆଇଛେ, ମାତ୍ର ଦୁଇ ପିସ୍ ଆଇଛେ। ବଂଶୀବାଲା ଶାଢ଼ୀ କେ? ବଂଶୀବାଲା ଶାଢ଼ୀ, ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ, ହଁ। ଦେଖୁନ୍। ହେଇ ଶାଢ଼ୀ ପୁରା। ପୁରା ସେମ୍ ହେଇ, ମାନେ ସାଇଗୋଟ ସେଇ ଶାଢ଼ୀ ହିଁ। ସେଇ ଶାଢ଼ୀ। ଅଲଗା କେନ୍ସି କଲର ଦେଖାଲେ ବି ଆଜ୍ଞା ନୁହେଁ। ଇଟା ହିଁ ସେ ଏଟା ହିଁ ଆକ୍ଚୁଆଲି ସେ ଶାଢ଼ୀ, ଯେନ୍ଟା କି ଖାସ୍ ରେମଣ୍ଡା ଗାଁନୁ ପାଇପାରବେ। 2400ରେ। ମାତ୍ର? ମାତ୍ର 2400ରେ। ପୁରା ହୋଲସେଲ ଦାମ କେ? ପୁରା ହୋଲସେଲ ଦାମ ଆଜ୍ଞା। ଯେନ୍ଟା ବି ଲେଖା ହଉଛେ ହୋଲସେଲ ଦାମ। ହଁ, ସେଥି ଭାଜୁତିଆ ଲାଗି ପୁରା ପୁରି ଏକ ଏକ ନମ୍ବର କଲେକ୍ସନ ମାନେ ଅନା ହେଇଛେ। ଅନା ହେଇଛେ, ହୋଲସେଲ ଦାମ। 3000। ବଡି ଏନ୍ ବି 3000ରେ। ଦେଖୁନ୍, ଏ ଦେଖୁନ୍। ମୁଁ ତ 4045 ହେଇଥିବା ଭାଇ, ଦିଶୁଛି ଯେନ୍ଟା। 3000। ମାତ୍ର 3000। ଏ ଦେଖୁନ୍। ଏ ତାର ବ୍ଲାଉଜ ପିସ୍ଟା ଦେଖବେ ବେଲେ ଆଉ କ୍ୱାଲିଟି ଭାଇ, ଏ ଦେଖୁନ୍। ଏଟା ସେ 12-15 ହଜାର ଟଙ୍କା ଶାଢ଼ୀ ଯେନ୍ଟା ୱାର୍କ ଦେଇଛି, ହେନ୍ତା ଦେଇଛି। ହଁ। ପୁରା ହେଭି ୱାର୍କ। ଦେଖୁନ୍, ପୁରା ପୁରି ହେଭି ୱାର୍କ। ହଁ। ହେଲା, ବ୍ଲାଉଜ ପିସ୍। 5900। ମାତ୍ର? ମାତ୍ର 5900। ପୁରା ହୋଲସେଲ ଦାମ? ହୋଲସେଲ ଦାମ ପରେ କହିଲି, ଏ କ୍ୱାଲିଟି ଶାଢ଼ୀ ଆପଣ କାହିଁ ନାଇଁ ପାନ୍ ଭି। ନମ୍ବର 1 କ୍ୱାଲିଟି ଯେନ୍ଟା ତାମାନେ। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ହେଲା, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏ ଦେଖୁନ୍। ହେଲା, ଫୁଲ୍ ବଡି ଦେଖୁନ୍। କେନ୍ତା ଦିଶୁଛି ଦେଖୁନ୍, ଶାଢ଼ୀ କଥା କୁହାବା। ପୁରା ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଆସବା, ଏ ଦେଖୁନ୍, ବ୍ଲାଉଜ ପିସ୍। ବହୁତ ସୁନ୍ଦର ଦିଶୁଛି ଦେଖୁନ୍, ଅପଡେଟ୍। 7200। ମାତ୍ର? ମାତ୍ର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରିକା ପହଞ୍ଚିଲିନ ଗୁଲଶନ ମେହେର ଦାଦାଙ୍କର ଦୁକାନକେ। ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ, ବହୁତ ହି ଶସ୍ତା ଦାମରେ ମିଲି ଆସି। ଆପଣ ଯଦି ଭଲ୍ ଶାଢ଼ୀ ଖୋଜୁଛନ୍ ଦଶହରାର ଲାଗି, ଯଦି କମ୍ କମ୍ ଦାମରେ ବେଷ୍ଟ କ୍ୱାଲିଟି ଶାଢ଼ୀ ବେଲେ ଇଟା ହିଁ ସେ ଜାଗା, ଯେନ୍ ଜାଗାନ ଆପଣମାନେ ବହୁତ ହି ଶସ୍ତା ଦାମରେ ପାଇଯିବେ। ଆଉ ତାଙ୍କର ପ୍ରତ୍ୟେକ ହପ୍ତା ତ ଅପଡେଟ୍ ହଉଥିସି କଲେକ୍ସନ, ଆଜିକା ବି ହେନ୍ତା ଅପଡେଟ୍ କଲେକ୍ସନ ନେଇଯାଇଛେ। ଆଉ ଆଜିର କଲେକ୍ସନ ପୁରା ଭାଇଜୋତିଆର ଖାସ୍ ଖାସ୍ କଲେକ୍ସନ ଆଉ ପୁରା ଶସ୍ତାରୁ ଶସ୍ତା ଦାମରେ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା ଖାସ୍ ରେମଣ୍ଡା ଗାଁରୁ। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତ ପହଲା ଯାଉ, ପହଲା ଟିକେ ରାସ୍ତା ଦେଖିଦେମା, ତାଙ୍କର ଦୁକାନ କେନ୍ତେ ଆସମା ଯେ। ଗୁଲଶନ ମେହେରଙ୍କର ଦୁକାନକେ ଯିବାର୍ ଲାଗି ଦେଖୁନ୍, ଆମର ଏଟା ହେଲା ରେମଣ୍ଡା ୟୁକୋ ବ୍ୟାଙ୍କ, ଏଟା ହେଲା ଦେଖୁନ୍ ଭେଡ଼େନ ରାସ୍ତା। ଆର୍ ଏଟା ହେଲା ଆମର ରେମଣ୍ଡା ଛକ୍, ଯେନ୍ ଆମର ହଟଲିର ରାସ୍ତା। ଏଟା ଦେଖୁନ୍, ଆପଣମାନେ ଯଦି ଆଇବେ ବେଲେ ବାଟୁ ଆଉ ରେମଣ୍ଡା କୁଷ୍ଟାପଡ଼ା ଯିବା ରାସ୍ତା ଯେନ୍ ଅଛେ, କୁଷ୍ଟାପଡ଼ା ରାସ୍ତାକେ ଯିବାରେ ପଡ଼ବା। ଏଟା ଦେଖୁନ୍, ଏନେ ଜହନ ହେ ନା, ଜଷ୍ଟ 100 ମିଟର ଦୁରିଆ ନୁ ଅଛେ। ୟୁକୋ ବ୍ୟାଙ୍କକେ ସୁର କରିଥିବେ, ଲ୍ୟାଣ୍ଡମାର୍କ, ଯେନ୍ ବାଟୁ ବି ଆସଲେ, ଏଟା ଦେଖୁନ୍, ଦୁକାନ ବଜାର ଲାଗିଥିସି। ଆଉ ଆପଣମାନେ ସିଧା ସିଧା ଯିବେ ବେଲେ ଇଆଡ଼ୁ ଦେଖବାର୍କେ ମିଲବା ଗୁଲଶନ ମେହେର ଦାଦାଙ୍କର ଦୁକାନ। ଦେଖୁନ୍, ଲ୍ୟାଣ୍ଡମାର୍କ ସୋର ରଖିଦଉନ୍, ୟାଦ ରଖିଦଉନ୍। ଜହନେ 100 ମିଟର ପଡ଼ବା। ଦେଖୁନ୍, ଇ ରାସ୍ତାରେ ଯିବେ, 100 ମିଟର ବି ନା କହି ଦେଖୁନ୍, ଘର ଦିଶି ବସଲାନ। ତାଙ୍କର ଦୁକାନ ନାଁ ବି ସୋର ରଖିଦଉନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ବହୁତ ସାରା ବ୍ୟାନର ଥିବା, କେନ୍ସି ଯିବାର ନାଇନ ଆପଣଙ୍କୁ। ଡାଇରେକ୍ଟ ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଇଟା ହେଲା ତାଙ୍କର ଦେଖୁନ୍ ଦୁକାନର ବ୍ୟାନର। ଇଟା ହେଲା ତାଙ୍କର ଘର, ଘରେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଇଟା ହେଲା ତାଙ୍କର। ଆଜିକା ବର୍ଷା ବି ମୌସମ ବି ଅଛେ। ଦେଖୁନ୍, ଇଟା ଦେଖୁନ୍, ବ୍ୟାନର ବି ଲାଗିଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଯଦି ଟ୍ୟାଡ୍ ବି ଦିଆଯାଇଥିବା, ଟ୍ୟାଡ୍ ପିଟବେ। ଆର୍ ଯିବେ ଦେଖୁନ୍, ଦୁକାନକେ ଏଣ୍ଟ୍ରି କରବେ ବେଲେ କିଛି ଏନ୍ତା ପ୍ରକାରର ଭିଉ ଦେଖବାରେ ମିଲବା। ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆପଣ ଏନ୍ତା ବସିକିରି କିଣା ବିକା କରିପାରବେ। ଏଟା ତ ହେଲା କଟନ ଶାଢ଼ୀର ସେକ୍ସନ, ଏଟା ହେଲା ଦେଖୁନ୍ ପାଟ ଶାଢ଼ୀର ସେକ୍ସନ। ଦେଖୁନ୍, ଦୁକାନକେ ପହଞ୍ଚିଲା ପରେ କିଛି ଏନ୍ତା ହିସାବରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଦୁକାନର ବ୍ୟାନର ମରା ହେଇଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ତାଙ୍କର ଦୁକାନର ନାଁ ଆଉ ସବୁ ଆଡ୍ରେସ ବି ଦିଆହେଇଛେ। ଏଟା ଦେଖୁନ୍, ଏଟା ହେଲା କଟନ ଶାଢ଼ୀର ସେକ୍ସନ। ଏଟା ଦେଖୁନ୍, ଆପଣମାନେ କଟନ ଶାଢ଼ୀ ଦେଖବାର୍ ଲାଗି କିଛି ଏନ୍ତା ପ୍ରକାରରେ ପାଇବେ। ଦେଖୁନ୍, ଥାନ ମାନେ ବି ଆଭେଲେବଲ ହେଇଗଲାନ। ଆଉ ଇଆଡ଼େ ବି ଦେଖୁନ୍, ତାଙ୍କର ଯେନ୍ଟା ପାଟ ଶାଢ଼ୀର ସେକ୍ସନ, ଏଟା ଦେଖୁନ୍, ବାକି ବି ଆଉ ବି ଶାଢ଼ୀ ମାନେ ଅଛେ, ଯେନ୍ଟା କି ଏଟା ଲାଗ୍ସି ଆପଣମାନେ ଦଶହରା ଯଦି ଲାଗ୍ବା ବେଲେ ଏଟା ମାନେ ବି ଆସିକି ନେଇ ପାରବେ। ଏଟା ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍ କଲେକ୍ସନ, କେତେ ସାରା କଲେକ୍ସନ ଏଟା ବଛା ହେଇଛେ। ଇଆଡ଼େ ଦେଖୁନ୍, କଟନ ଶାଢ଼ୀର ସେକ୍ସନ ଇଆଡ଼େ ବି ଅଛେ, ଆଭେଲେବଲ ଅଛେ। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ବି ଦେଖୁନ୍, ଏକ ସେ ଏକ କଲେକ୍ସନ। ଆପଣମାନେ ଗୁଟେ ଦୁକାନୁ ହିଁ ସବୁ ପାଇଯିବେ। ଏଟା ଯେନ୍ଟା ସଜା ହେଇଛେ, ଏତ୍କି କଲେକ୍ସନ ଅଛେ, ତାଙ୍କର ଗୁଦାମରେ ବି ଆଉ ବି ବହୁତ ସାରା କଲେକ୍ସନ ଅଛେ। ତ ଯାଉ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ରେମଣ୍ଡା ଗାଁ ୟୁକୋ ବ୍ୟାଙ୍କର ହେନୁ ଜଷ୍ଟ 100 ମିଟର ଭିତରକେ ଅଛେ। ଯେନ୍ ରାସ୍ତାଟା ଦେଖିଲେ ଯାଏ। ରାସ୍ତାଟା ଦେଖିଲେ ହେନୁ। ହଁ। ଆଉ ଅନଲାଇନ ବିଲ୍ ଆମର ନୁ ମିଲସି, ଅଫଲାଇନ ବିଲ୍ ମିଲସି। ଦୁଇଟି ସୁବିଧା ଅଛେ। ଦୁଇଟି ସୁବିଧା। ଆର୍ ଯେନ୍ ମାନେ ଆସୁଛନ୍ ବାହାରୁ, ଆଜ୍ଞା। ଫିର୍ ବି ତ ଜାନି ନା ପାରନ୍ କେନ୍ ସାଇଡ୍ ନୁ ୟୁକୋ ବ୍ୟାଙ୍କ ଅଛେ, କାଣା ଅଛେ, ନମ୍ବରରେ କଲ୍ କରିଦେବେ। ନମ୍ବରରେ କଲ୍ କରିଦେବେ। ନିଜେ ଯାଇକରି ରିସିଭ୍ କରିକି ଆନବେ। ବହୁତ ଲୋକ ଦୁରିଆ ଦୁରିଆ ନୁ ଆସୁଛନ୍, ନେଇକରି ଯାଉଛନ୍, ପୁରା ଶସ୍ତା ଦାମରେ ନେଇକରି ଯାଉଛନ୍। ଆପଣମାନେ ବି ଆସିକି ତାଙ୍କର ଦୁକାନରୁ ନେଇ ପାରବେ। କେନ୍ କଲେକ୍ସନ ଦେଖମା? ପହଲା ଦେଖୁନ୍, ଏ ଦେଖୁନ୍, ଏନ୍ତା କଲେକ୍ସନ ଆସବା। ଏଟା ଆସବା 1200 ଟଙ୍କା। ମାତ୍ର? 1200 ଟଙ୍କାରେ ଏନ୍ତା ଆସବା। ଏଟାର ବ୍ଲାଉଜ ପିସ୍ ବିଲ୍ ନା ଆସେ। ନା ଆସେ? ନାଇଁ ମାତ୍ର ଆସେ। 1200 ଟଙ୍କାର ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। ଏଟା ଆସବା 1800 ଟଙ୍କା। 1800 ଟଙ୍କା। ଆଜ୍ଞା। ଏଟା ଆସବା 1800 ଟଙ୍କା। ଏଟାର କଲର ମାନେ ଭିଲ୍ ବାହାରି ଯିବା। ଏ ଦେଖୁନ୍, ଆଉ ଗୁଟେ, ଏଟା ବ୍ଲାଉଜ ପିସ୍ ବାଲା ଆସବା। ମାଛ ଧଡ଼ିରେ ବ୍ଲାଉଜ ପିସ୍ ବାଲା 1850 ଟଙ୍କା ଆସବା। 1850 ଟଙ୍କା। ଆଜ୍ଞା। ଏଟା ଦେଖୁନ୍। ଏଟା ତାର ଆଞ୍ଚଲଟା। ଏଟା ଆସବା 1850 ଟଙ୍କା। 1850 ଟଙ୍କା। 50 ଟଙ୍କାରେ ପାଇଯିବେ। ହେଲା। ତାପରେ ଦେଖମା, ଏ ଦେଖୁନ୍ ଗୁଟେ ଡିଜାଇନ। 1750 ବାଲା ଏଟା। ମାତ୍ର 1750 ଟଙ୍କା ପଡବା। ଦେଖୁନ୍ କେତେ ବଢିଆ ସୁନ୍ଦର ଅଛେ। 1750 ବାଲା। ବଜେଟରେ ଯେନ୍ ମାନେ ଖୋଜୁଛନ୍ ତାଙ୍କର ଲାଗି ବେଷ୍ଟ ହେବା କଲେକ୍ସନ, 1750 ଟଙ୍କା। ଏଟା 1850 ବାଲା। ଦେଖୁନ୍, ଏଟା ଆସବା 1850 ବାଲା। ଏ ଦେଖୁନ୍ ଆଞ୍ଚଲ। ଇନୁ ଆଜ୍ଞା ଛୋଟ ଛୋଟ ଶାଢ଼ୀ ମାନେ ଭରିଛେ। ତାପରେ ଆମେ ଆଗକେ ଯିମା, ଆରେ କ୍ୱାର୍ଟରକେ ଯାଉ, ବଡ଼ ବଡ଼ ଶାଢ଼ୀ ମାନେ ଦେଖାମା। ଇଟା ତ ଭରି ଯେନ୍ତା ଟାଇପର କଲେକ୍ସନ, ଯେନ୍ ବଜେଟରେ ଖୋଜୁଛନ୍ ଆପଣ ମାନେ ଏବେ ବେଲେ ଯାଉ ଦେଖି ପାରବେ। ଇହାନି ଯିମା ଆମେ ଦେଖୁନ୍ ପାଟ ଶାଢ଼ୀର କାଉଣ୍ଟର ଇ ଜାଗାନୁ। ସବୁ ବଡ଼ ବଡ଼ ଶାଢ଼ୀ ମାନେ ଇନୁ ଆମେ ଦେଖାମା। ବଡ଼ ବଡ଼ ବେଲେ ଇନୁ ଭିଲ୍ ମିଡିୟମ ଶାଢ଼ୀ ଅଛେ ଆଜ୍ଞା। ହଁ। ଇନୁ ଭିଲ୍ ନାଇନ ବୋଲି ମାନେ ନାଇନ, ସବୁ ଯୁଡ଼ି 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 ସବୁ ଇନୁ ବାହାରବା। ତ ଯାଉ ଦେଖମା। ତ ଦେଖମା, ଇ ଦାଦା ଆଘର ଷ୍ଟାଇଲରେ ଦେଖମା ବସିକରି। ହଁ, ବସିକରି ଦେଖମା। ଏ ଦେଖୁନ୍। ଆରାମ ସେ ଦେଖୁନ୍ ଆପଣ ପୁରା। ଏ ଦେଖୁନ୍। ଇଟା ଆସବା 2750ରେ। ଦେଖୁନ୍, କେତେ ବଢିଆ ସୁନ୍ଦର ଶାଢ଼ୀ ଦେଖୁନ୍, ରେଟ୍ ଆଉ ଲାଇଟ୍ କଲର। 2750ରେ। ସତକେ କହଲେ ସତ୍ ନାଇଁ କରୁନ୍, ଏତ୍କି ଫାଇନ୍ କ୍ୱାଲିଟି ଶାଢ଼ୀ 2750 ଦେଖୁନ୍। ଦେଖୁନ୍, ଇଟା ତାର ଯୁଡ଼ି। ଯୁଡ଼ି କହଲେ ବି ମିଳିଯିବା। ହେଲା। ମାତ୍ର 2750 ଟଙ୍କା। ଏ ଦେଖୁନ୍, ଇଟା ଆସବା 2800ରେ। 2800 ଟଙ୍କାରେ ଦେଖୁନ୍। 2800ରେ ଆସବା। ଏ ଦେଖୁନ୍। ଇଟା ଆଁଚଲ, ଇଟା ବଡି ଦେଖୁନ୍, ମାତ୍ର 2800ରେ। ଇତାର ବ୍ଲାଉଜ ପିସ୍ ମାନେ ନାଇଁ ଆସେ ଆଜ୍ଞା, ସବୁଥିରେ ଯୁଡ଼ି ଯୁଡ଼ି ବାହାରି ଯିବା। ଏ ଦେଖୁନ୍, ଇଟା ବିଲ୍ ଆସବା 2800ରେ। ଶାଢ଼ୀ ଦେଖୁନ୍ ଆଜ୍ଞା। ବହୁତ ହି ବଢିଆ ଅଛି ଦେଖୁନ୍, ଲାଇଟ୍ କଲର ଅଛି, ରାମା ଗ୍ରୀନ। 2800ରେ। 2800 ଟଙ୍କା, ବ୍ଲୁ ଧଡ଼ିଆ। 2800ରେ। ଏ ଦେଖୁନ୍, ଆଉ ଗୁଟେ। କେତେ ସୁନ୍ଦର ଶାଢ଼ୀ କଲେକ୍ସନ ଦେଖୁନ୍, 2800 ଟଙ୍କାରେ ଶାଢ଼ୀ। 2400ରେ। ମାତ୍ର? ମାତ୍ର 2400ରେ। ପୁରା ହୋଲସେଲ ଦାମ କେଁ? ପୁରା ହୋଲସେଲ ଦାମ ଆଜ୍ଞା। ଯେନ୍ଟା ବି ଲେଖା ହଉଛେ ହୋଲସେଲ ଦାମ। ହଁ, ସେଥି ଭାଜୁତିଆ ଲାଗି ପୁରା ପୁରି ଏକ ଏକ ନମ୍ବର କଲେକ୍ସନ ମାନେ ଅନା ହେଇଛେ। ପୁରା ଅନା ହେଇଛେ। ଏ ଦେଖୁନ୍, ହୋଲସେଲ ଦାମ। କେତେଟା କଲର ଭିଲ୍ ଅଛେ। ଆଉ ଗୁଟେ କଲର ଭିଲ୍ ଅଛେ, ଏତାର ଲାଲ ଆଉ ଲାଇଟ୍ କଲରର। 2400 ଲେଖା ରହିଛେ। 2400 ଲେଖା। ହେଲା? ତାପରେ ଏ ଦେଖୁନ୍, ଏଟା ଆସବା 3000ରେ। ମାତ୍ର? 3000ରେ। ଏକି ବଡ ଡିଜାଇନ ବି 3000ରେ। ଦେଖୁନ୍, ଏ ଦେଖୁନ୍। ମୁଁ ତ 4045 ହେଇଥିବା ଭାଇ, ଦିଶୁଛି ଯେନ୍ତା। 3000ରେ। ମାତ୍ର 3000 ଟଙ୍କାରେ ଶାଢ଼ୀ। ହେଲା। କେନ୍ କ୍ୱାଲିଟିର ରେମଣ୍ଡା ଗାଁରେ ମିଲୁଛି ଏ ଶାଢ଼ୀ। ଏଟା ଆସବା 2500ରେ। ହୋଲସେଲ ଦାମରେ 2500 ଟଙ୍କା। 2500ରେ। ପ୍ରଜାପତି ଡିଜାଇନ। ଦେଖୁନ୍। 2500 ଟଙ୍କା। 2500ରେ ଏଟା। 2500 ଟଙ୍କା। 2500ରେ। ଇତାର ବି ଏନ୍ତା ଯୁଡ଼ି ଯୁଡ଼ି ସବୁ ଆସି ଆଜ୍ଞା। ଯୁଡ଼ି ଯୁଡ଼ି ସବୁ ଏନ୍ତା ଆସି। ହେଲା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ଯୁଡ଼ି। ଏଟା ଭିଲ୍ 2400ରେ ଆସବା। 2400 ଟଙ୍କାରେ ଆସିଯିବା। ହାଫ ହାଫରେ ଅଛେ। ହାଫ ହାଫରେ ଅଛେ। ଏଟା ଭିଲ୍ 2400ରେ ଆସବା। ଏ ଦେଖୁନ୍। ଏଟା ଦେଖୁନ୍, ଆଁଚଲ। ହେଲା। ଆଉ ବଡି ଦେଖୁନ୍, ମାତ୍ର 2400। 2400 ଟଙ୍କାରେ ଦେଖୁନ୍ ଆପଣମାନେ। ସବୁ ଯୁଡ଼ି ଯୁଡ଼ି ଆସେ ଆଜ୍ଞା। ଏ ଦେଖୁନ୍, ଆଉ ଗୁଟେ ଭିଲ୍। କେତେ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ପେପର ଡିଜାଇନ ଉପରେ ବ୍ଲାଉଜ ପିସ୍ ଭିଲ୍ ଇତାର ବାହାରବା। ହଁ। ଏ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଆସବା 3100ରେ। ମାତ୍ର 3100 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍, ପେପର। ଏ ଦେଖୁନ୍, ଆଉ ଗୁଟେ। ତାର କଲର ଅପସନ। ହଁ। ଡିଜାଇନ ବି ଟିକେ ଅଲଗା ଅଛେ। ନାଇଁ ଆଜ୍ଞା, ଡିଜାଇନ ସମାନ ହେ। ସମାନ ଅଛେ। କଲର ଲାଗି ଟିକେ ଅଲଗା ଲାଗି। କଲର ଲାଗି ଏନ୍ତା ଲାଗୁଛି। ଏ ଦେଖୁନ୍। ହେଲା? ତାପରେ ଏ ଦେଖୁନ୍, ଆଉ ଗୁଟେ। ଏନ୍ତା ଶାଢ଼ୀ ମାନେ ଭରିଛେ ଆଜ୍ଞା। କେତେ ବଢିଆ ଲାଗୁଛେ। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏ ତାର ବ୍ଲାଉଜ ପିସ୍ ଆସବା। ଏଟା ବଡିଟା ଦେଖୁନ୍, କେତେ ବଢିଆ। 3800ରେ। 3800 ଟଙ୍କା ଦେଖୁନ୍, ଆପଣମାନେ ପାଇବେ କେତେ ବଢିଆ ସୁନ୍ଦର କଲେକ୍ସନ। ଦେଖୁନ୍, ଆଉ ଗୁଟେ ଦେଖୁନ୍। ତାରପରେ ଦେଖମା, ଆଇଟା ବି ଦେଖବେ, ୟୁକୋ, ଯେନ୍ ମାନେ ଦଶହରା ଲାଗି ଆସବେ କି ନି, ଇ ବ୍ୟାନରଟା ଦେଖବେ, ୟୁକୋ ବ୍ୟାଙ୍କ ପାଖେ ଲାଗି ଯାଇଥିବା। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆର୍ ତାକର ଦୁକାନର ନାଁ ସୋର ରଖିଥଉନ୍, ଗୁଲଶନ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏଟା ଲେଖା ହେଇଛେ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପାଟ ଶାଢ଼ୀ ସବୁ ଲେଖା ହେଇଛେ। ୟୁକୋ ବ୍ୟାଙ୍କର ହେନୁ 100 ମିଟର ଭିତର କେ। 100 ମିଟର ଭିତର କେ ଅଛେ। ଯେନ୍ ମାନେ ଆଏବେ ଇ ବ୍ୟାନରକେ ନିହା କରବେ, ଇ ବ୍ୟାନରକେ ସୋର ରଖିଦଉନ୍। ବହୁତ କିସମ ବ୍ୟାନର ଲାଗିଥିବା, ଲେକିନ୍ ଇ ବ୍ୟାନରକେ ଆପଣମାନେ ସୋର କରବାରେ ପଡ଼ବା। ଦେଖୁନ୍, ଏଟା ଦେଖୁନ୍, ବ୍ଲୁ ଆଉ ୟେଲୋ କଲରରେ ଅଛେ। ଆଉ ଏଟା ହେଲା ଗୁଲଶନ ମେହେର ଦାଦା। ଏଟା ହେଲା ଦେଖୁନ୍, ଇତାର ଦାମ କେତେ କହିଲେ କି? 3800। 3800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଦେଖୁନ୍, ଆଉ ଗୁଟେ ଯୁଡ଼ି। କେତେ ବଢିଆ ଲାଗୁଛେ। ଏଟା ଦେଖୁନ୍, ଇତାର ଭିଲ୍ ବ୍ଲାଉଜ ପିସ୍ ଆସବା। ଟେରାକୋଟା ଡିଜାଇନ ଅଛେ, ବ୍ଲାଉଜ ପିସ୍ ଥାଇକରି। ବ୍ଲାଉଜ ପିସ୍ ଥାଇକରି, 3100ରେ। ମାତ୍ର 3100 ଟଙ୍କା। ଏ ଦେଖୁନ୍, ତାର ଆଉ ଗୁଟେ କଲର। ଆଉ ଗୁଟେ କଲର, ଏଟା ଦେଖୁନ୍। ରାମା ଗ୍ରୀନ କଲର। ରାମା green colour. ଏଟା ଆଁଚଲ, ଏଟା ବଡି ଦେଖୁନ୍, ରାମା ଗ୍ରୀନ କଲର। ଦେଖୁନ୍। କେତେ ବଢିଆ ଟେରାକୋଟା ଡିଜାଇନ ଅଛେ। ଏଟା ଦାମ କେତେ କହିଲେ? 3100। ମାତ୍ର? ମାତ୍ର 3100। ପୁରା ହୋଲସେଲ ଦାମ। ପୁରା ହୋଲସେଲ ଦାମ ପରେ କହିଲେ। ଏ ଦେଖୁନ୍, ଯେ ଘିନବା ଖୁଶ ହେଇଯିବା। ପୁରା ଖୁଶ ହେଇକରି ଯିବା ଆଜ୍ଞା। ଏ ଦେଖୁନ୍। ଆର୍ ରେମଣ୍ଡା ଯାଉଛନ୍, ଖୁଶ ହେଇକରି ଯାଉଛନ୍ ବି ଏତ୍କି ଶସ୍ତାରେ ଶାଢ଼ୀ ନେଇକରି। ଏ ଦେଖୁନ୍, ଆପଣମାନେ ବି ଆସୁନ୍। ଏଟା ଦେଖୁନ୍ ଆଁଚଲ। ହେଲା। ଏତାର ରେଟ୍ ଆସବା 3800। 3800 ଟଙ୍କା। ଦେଖୁନ୍, ଏଟା ବିଲେଇ ଥାନ କହେସନ୍। ବିଲେଇ ଥାନ କହେସନ୍। ଏଇଟା ଦେଖୁନ୍, ବହୁତ ହି ଫେମସ ଡିଜାଇନ। ଆପଣମାନେ ପିନ୍ଧିବେ ବେଲେ ପାଞ୍ଚ ଲୋକ ପଚରାବେ କେନୁ ଆଣିଛୁ ବୋଲି ଶାଢ଼ୀ। ଏ ଦେଖୁନ୍ ଗୁଟେ। ହାଇ କ୍ୱାଲିଟିର ଶାଢ଼ୀ ଖାଲି ରେମଣ୍ଡା ଗୁଲଶନ ମେହେର ଦାର ଦୁକାନରୁ ପାଇ ପାରବେ। ଏ ଦେଖୁନ୍ ଗୁଟେ। ଏଇଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍ ଆଁଚଲ। 3100 ଏଇଟା ବି। 3100 ଟଙ୍କା। ତାରପରେ ଦେଖମା। ଏ ଦେଖୁନ୍, ସବୁ ନୂଆ ନୂଆ ଆଜ୍ଞା, ସବୁ ନୂଆ ନୂଆ। ପେରେ ପେରେ ମଡେଲରେ ଅଛେ ଦେଖୁନ୍। ପେରେ ପେରେ ମଡେଲରେ। ହେନ୍ତା ଦିଶୁଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଏଇଟା। ଆଉ ଫୁଲ ବଡି ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍। 4300ରେ। 4300 ଟଙ୍କାରେ। 4300ରେ। ଏ ଦେଖୁନ୍, ଆଉ ଗୁଟେ ବିଲେଇ ଶାଢ଼ୀ ଦେଖୁନ୍। ବିଲେଇ ଶାଢ଼ୀ। ଏଇଟା ବିଲେଇ ନାଇଁ ନୁହେଁ, ଲେକିନ୍ ଇଟାକେ ବିଲେଇ ଶାଢ଼ୀ ନାଁ ଦିଆ ହେ ହିସାବର ଦିଶୁଛି। ହଁ, ହଁ। ଏତେ ବିଲେଇ ନାଇଁ ନୁହେଁ। ଏଇଟା ଦେଖୁନ୍ ଆଁଚଲ। ତାର ଆଁଚଲ, ହେଲା। ଏ ଦେଖୁନ୍। ଏ ତାର ବ୍ଲାଉଜ ପିସଟା ଦେଖବେ ବେଲେ ଆଉ କ୍ୱାଲିଟି ବେ, ଏ ଦେଖୁନ୍। ଏନ୍ତା ସେ 12-15 ହଜାର ଟଙ୍କା ଶାଢ଼ୀ ଦେଇ ଯେନ୍ତା ୱାର୍କ ଦେସି, ହେନ୍ତା ଦେଇଛି। ହଁ। ପୁରା ହେଭି ୱାର୍କ। ଦେଖୁନ୍, ପୁରା ପୁରି ହେଭି ୱାର୍କ। ହଁ। ହେଲା? ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ବହୁତ ସୁନ୍ଦର ଦିଶୁଛେ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ହେଭି ୱାର୍କ ଥାଇ କରି। ଏଟାର ଦାମଟା କାଣା ଆସବା? ଫୋନ କରବେ। Wholesale rate. ପୁରା ହୋଲସେଲ ରେଟ୍ ଲଗାମୁ ଆଜ୍ଞା। ଯେ ପହଲା ଫୋନ କରବା ସେ ହିଁ ନେବା। ସେ ହିଁ ନେବା। ହେତ୍କି ତ ଶସ୍ତା। ଆଉ ଗୁଟେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଏଟା ମଷ୍ଟର୍ଡ କଲର ଆଜ୍ଞା। ଡିଜାଇନ। Mustard yellow. ହଁ, ମଷ୍ଟର୍ଡ ୟେଲୋ କଲର। ଏଟା ଦେଖୁନ୍। ମେରୁନ୍ କଲର ଦେଖୁନ୍ ଧଡ଼ି। ଆଁଚଲ, ଏଟା ସ୍କର୍ଟ ବର୍ଡରରେ ଅଛେ। ଦେଖୁନ୍, ସାଇନିଂ ଆସବା ଏଟା ଆଜ୍ଞା। ବହୁତ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍। ଏଟା ତ ଆଁଚଲ ଦେଖୁନ୍। ଦେଖୁନ୍। 4500 ମାନେ ୟାନି ଚଲୁଛେ ଦେଖୁନ୍। ଦଶହରା ମାସ ଦେଖୁନ୍ କେତେ ବଢିଆ କଲେକ୍ସନ। 4500 ଏଟା। ଦୁଇ ପିସ୍ ଅଛେ ଆଜ୍ଞା, ଦେଖୁନ୍। ଟିକେ ଜଲଦି ଜଲଦି। ଦୁଇ ପିସ୍ ଅଛେ। ଯେ ଆଗ ଫୋନ କରବା, ତାହାକେ ମିଲବା। ପାଇ ପାରବା। ଦେଖୁନ୍, ମାତ୍ର 4500 ଟଙ୍କା। ଦେଖୁନ୍, କେନ୍ ହିସାବର କଲର, କେନ୍ ହିସାବର କାମ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ, ସେ ପରଭା ଶାଢ଼ୀ ଯେନ୍ ଆସୁଥିଲା। ବଢା ଦିନ ବାଦ ଦେଖି। ବଢା ଦିନ ବାଦ ଆସିଛେ ଆଜ୍ଞା, ଏ ଦେଖୁନ୍। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପରଭା ଡିଜାଇନରେ ଅଛେ, ଆପଣ ନେଇ ପାରବେ। 3800ରେ। ମାତ୍ର 3800 ଟଙ୍କା ପଡବା। ଦେଖୁନ୍ ଶାଢ଼ୀର କ୍ୱାଲିଟି। ଏ ଦେଖୁନ୍, ଆଉ ଗୁଟେ। ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। 5300। 5300। 300 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ, ବହୁତ ହି ବଢିଆ ସୁନ୍ଦର କଲେକ୍ସନଟେ। ହେଲା। ତାପରେ ଦେଖମା, ଏ ଦେଖୁନ୍। ପୁରା ଲେଟେଷ୍ଟ କଲେକ୍ସନ, ସବୁ ନୂଆ ନୂଆ। ସବୁ ନୂଆ ନୂଆ। ପ୍ରତ୍ୟେକ ହପ୍ତା ପୁରା ପୁରା, ହଁ, ଅପଡେଟ୍ ହଉଛେ ଆଜ୍ଞା। ଏ ଦେଖୁନ୍। ଆଁଚଲ, ଆଉ ବଡି। ସେଥିର୍ ଲାଗି ଆମେ ଡେଟ୍ 5000। 5000 ଟଙ୍କା ଦେଖୁନ୍। ହେତାର ଲାଗି ଆମେ ଡେଟ୍ ଲେଖସୁଁ ଆଜ୍ଞା। ଯେତେବେଲେ ବି ଭିଡିଓ ଦେଖିବେ, ଡେଟ୍ ହିଁ ଦେଖିବେ। ଡେଟ୍ ହିଁ ଦେଖିବେ, ସେ ହପ୍ତାନୁ ସେ ହପ୍ତା ଯାଏ, ଗୁଟେ ହପ୍ତାର ସେ ଭିଡିଓ ଖାଲି। ଏ ଦେଖୁନ୍, ଆଉ ଗୁଟେ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ବ୍ଲାଉଜ ପିସ୍ ଇତାର ନା ଆସେ ଆଜ୍ଞା। ଆଚ୍ଛା, ଏଟାର ବ୍ଲାଉଜ ପିସ୍ ନା ଆସେ। ଏଟା ତ ନାଇଁ 7-8 ହଜାର ବ୍ଲାଉଜ ପିସ୍। 5900। ମାତ୍ର? ମାତ୍ର 5900। ପୁରା ହୋଲସେଲ ଦାମ? ହୋଲସେଲ ଦାମ ପରେ କହେଲି। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍, ଆଉ ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ଇତାର ବ୍ଲାଉଜ ପିସ୍ ବି ଆସବା ଆଜ୍ଞା। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। 5500। ଦେଖୁନ୍, ମାତ୍ର 5500, ୟାନି ମୋର୍ ସାମନା ନୁ ଜଣେ ୟାନି ଘିନି କି ନେଲେ। ହଁ, ଏଇଟା ଇହାଦେ ଜଷ୍ଟ ଦୁଇ ଜଣ ବାଇକ୍ ତେ ନେଲେ। ଏ ଦେଖୁନ୍। ଗ୍ରାହକ ମାନେ ବି ଆଉଥିସନ୍ ସବୁବେଲେ, ଆପଣ ମାନେ ବି ଆସିକି ନେଇ ପାରବେ। ଦେଖୁନ୍। ଏଇଟା ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍। 5800। 5800 ଟଙ୍କାରେ ଦେଖୁନ୍, କେନ୍ତା ନୂଆ ଡିଜାଇନ ଆଇଛେ, କେନ୍ତା ଦିଶୁଛେ ଦେଖୁନ୍। ଆପଣ ମାନେ ଦେଖୁଛନ୍ ସମ୍ବଲପୁରୀ ଶାଢ଼ୀର ଖୁଦାନ ଜାଗା, ଯେନ୍ଟା କି ରେମଣ୍ଡା ଗୁଲଶନ ମେହେର ଦୁକାନରୁ ନଉଛନ୍ ଆପଣ ମାନେ। ଏ ଦେଖୁନ୍, ବଢିଆ ବଢିଆ ଶାଢ଼ୀ। ଉଲ୍ଟା ଦେଖାଲି ନ ଆଜ୍ଞା। ଏ ଦେଖୁନ୍। ଦେଖୁନ୍। 4500। ମାତ୍ର? ମାତ୍ର 4500। 4500 ଟଙ୍କା ଦେଖୁନ୍, 4500। କ୍ୱାଲିଟି ପୁରା ଦଶହରାର ଖାସ୍ କଲେକ୍ସନ ଆପଣମାନେ ନେଇ ପାରବେ ରେମଣ୍ଡା ଗାଁ ଗୁଲଶନ ଦା ଦୁକାନରୁ। ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆମର ନିଜର ଚ୍ୟାନେଲ ବି ଅଛେ ଆଜ୍ଞା। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲର ନାଁ। ଏ ଦେଖୁନ୍ ଆଁଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର। ତାର ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ନା ଆସେ। 5800। ପୁରା ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍। 5800ରେ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା ଶାଢ଼ୀ ଆପଣମାନେ ପାଇବେ ରେମଣ୍ଡା ଗାଁରେ। ବହୁତ ହି ବଢିଆ ଲାଗୁଛେ। ଏ ଦେଖୁନ୍। ଷ୍ଟାର ସପ୍ତା। ଷ୍ଟାର ସପ୍ତା। ଦେଖୁନ୍। ଏ ଦେଖୁନ୍, ଆଁଚଲ ବି ଷ୍ଟାର। ଆଁଚଲରେ ବି ଅଛେ। ବ୍ଲାଉଜ ପିସ୍‌ରେ ବି। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଷ୍ଟାର ସପ୍ତା ଅଛେ। ଏ ଦେଖୁନ୍। ଆଉ ବଡିରେ ବି? ବଡିରେ ବି ଅଛେ। ଷ୍ଟାର ସପ୍ତା ଦେଖୁନ୍। ଦେଖୁନ୍, 8800 ଟଙ୍କା। 8800 ଟଙ୍କା ଦେଖୁନ୍, ଭାଇରାଲ ଡିଜାଇନ ଷ୍ଟାର ସପ୍ତା ଶାଢ଼ୀ, ରେମଣ୍ଡା ଗାଁନୁ। ଆଉ ଗୁଟେ। ମିଲନ। ମିଲନ ବାଲା। ମଷ୍ଟର୍ଡ କଲର, ଏଇଟା ବି। ଏଇଟା ବି ମଷ୍ଟର୍ଡ ୟେଲୋରେ ଅଛେ, ଏଇଟା ଦେଖୁନ୍ ଆଁଚଲ କେତେ ସାଇନିଂ ଆଉଛେ। ଏତାର ବି ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। 7500। ମାତ୍ର 7500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢିଆ ୟୁନିକ୍ ୟୁନିକ୍ ଶାଢ଼ୀ ଦେଖୁନ୍, ସବୁ ଆସିଯାଇଛେ। ତାରପରେ ଦେଖମା। ଆଉ ଗୁଟେ ଷ୍ଟାର ସପ୍ତା ଦେଖୁନ୍। ଏଇଟା ବି ଦେଖୁନ୍ ଷ୍ଟାର ସପ୍ତା। ଏଇଟା ବି ଦେଖୁନ୍ ଆଁଚଲ ବି। ହେଲା। ଲାଇଟ୍ ଷ୍ଟାର ସପ୍ତା, blouse piece work. Blouse piece work ଭି। ଏ ଦେଖୁନ୍, ଏଟା ଭିଲ୍ 8800ରେ। ଦେଖୁନ୍, ବହୁତ ସୁନ୍ଦର ଅଛେ। ଦେଖୁନ୍, 8800 ଟଙ୍କା ଦେଖୁନ୍, ଆପଣମାନେ ହେଲା। ଏ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ, ଇ କ୍ୱାଲିଟି ଶାଢ଼ୀ କିହେ ନାଇଁ ଦେଖା ନାଇଁ ଯେ। ଏ ସବୁ ଜାଗାରେ ଦେଖବାର୍ ଲାଗି ନାଇଁ ମିଲେ। ନାଇଁ ମିଲେ ଭିଲ୍ ଏ କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍। ସେଥିଲାଗି ତ ଫେମସ୍ ଜାଗା କୁହାଯାଉଛେ ରେମଣ୍ଡା। ଦେଖୁନ୍, ସମ୍ବଲପୁରୀ ଶାଢ଼ୀର ଦେଖୁନ୍, ଆପଣ ଏ କ୍ୱାଲିଟି ଶାଢ଼ୀ ଆପଣ କାହିଁ ନାଇଁ ପାନ୍ ଭିଲ୍। ନମ୍ବର 1 କ୍ୱାଲିଟି ଯେନ୍ଟା ତାର ମାନେ। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ହେଲା, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏ ଦେଖୁନ୍। ଏଟା ହେଲା ତାର ଫୁଲ୍ ବଡିଟା ଦେଖୁନ୍। କେନ୍ତା ଦିଶୁଛି ଦେଖୁନ୍, ଶାଢ଼ୀ କଥା କୁହାବା। ପୁରା ମାନେ ପୁରା ଅଲଗା। ବହୁତ ବଢ଼ିଆ ଦିଶୁଛେ ଏଇଟା। ଯେନ୍ଟା ତାର ରେଟ୍ ଆମକୁ ଫୋନ କରିକରି ପଚରାବେ, ଆମେ କହିଦେମୁ। ପୁରା ହୋଲସେଲ ରେଟ୍। ପୁରା ହୋଲସେଲ ଦାମ ଲାଗବା ଆଜ୍ଞା। ଯେ ଫୋନ କରବେ ସେ ହିଁ ନେବେ। ଦେଖୁନ୍, ଏତ୍କି ବଢ଼ିଆ କ୍ୱାଲିଟି। ଆର୍ ଦଶହରା ଲାଗି ଆଇଛେ ବେଲେ ଜଲଦି ଟିକେ ବୁକିଂ କରବେ। ତାରପରେ ଦେଖମା। ଡବଲ ସପ୍ତା, ଡବଲ ଧଡ଼ି ଚ୍ୟାଲେଞ୍ଜ ସପ୍ତା। ଦେଖୁନ୍। କେନ୍ତା ଦିଶୁଛେ, 8800। ରେଟ୍ ଶୁଣୁନ୍, ଦେଖୁନ୍, 8800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ସୁନ୍ଦର ଲାଗୁଲା କଲେକ୍ସନଟା, 8800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଏ ଦେଖୁନ୍, ଆଉ ଗୁଟେ। ଆଠ ଧଡ଼ି ଏଟା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ୱାର୍କ ଭିଲ୍ ଆସବା ଆଜ୍ଞା। ବ୍ଲାଉଜ ପିସ୍ ୱାର୍କ ଆସବା, ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଭିଲ୍ ଆସବା, ଏ ଦେଖୁନ୍, ବ୍ଲାଉଜ ପିସ୍। ବହୁତ ସୁନ୍ଦର ଦିଶୁଛେ, ଦେଖୁନ୍, ଅପଡେଟ୍। 7200। ମାତ୍ର? ମାତ୍ର। 7200 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ଆଠ ଧଡ଼ି ବାଲା ଶାଢ଼ୀ। ହେଲା, ଏ ଦେଖୁନ୍, ଆଉ ଗୁଟେ। ବର୍ଡର ଦେଖୁନ୍ ଇତାର, ବର୍ଡର ଦେଖୁନ୍। ଚଉଡ଼ା ବର୍ଡରରେ ଅଛେ। ଚଉଡ଼ା ବର୍ଡରରେ ଅଛେ। ଏ ଦେଖୁନ୍। ଚ୍ୟାଲେଞ୍ଜ ସପ୍ତା ଏଟା ଦେଖୁନ୍ ଆଞ୍ଚଲ। ହେଲା, ବ୍ଲାଉଜ ପିସ୍ ଭିଲ୍ ଆସିଯିବା। ବ୍ଲାଉଜ ପିସ୍ ବି ଆସବା। ବହୁତ ସୁନ୍ଦର। ଫୁଲ୍ ବଡି ଦେଖୁନ୍। କେନ୍ତା ଦିଶୁଛେ ଯେ। 7200। ମାତ୍ର? ମାତ୍ର 7200। 7200 ଟଙ୍କା ଦେଖୁନ୍, କେନ୍ ହିସାବର ଶାଢ଼ୀ ଦେଖୁନ୍, ଆମର ରେମଣ୍ଡା ଗାଁନୁ ନେଇ ପାରବା, ଗଲା। ଆରେ ପାଲେ ଗୁଟେ ପିସ୍ ଆଇଥିଲା ଆଜ୍ଞା, ଏ ପାଲେ ଦୁଇ ପିସ୍ ଆଇଛେ ଦେଖୁନ୍। ବଂଶୀ ବାଲା ଶାଢ଼ୀ। ବଂଶୀ ବାଲା ଶାଢ଼ୀ। ଇଟା ତ ବି ତ 50ଟା ବୁକିଂ ଥିବା। ବହୁତଟେ ଆଜ୍ଞା, ବହୁତଟେ। ଆମେ ରିଲ୍ସରେ ଦେଇଦେଲୁ ସେନେ। ହଁ। ଜାନଲେ କି ନା, ମୋର୍ ଦେବାର୍ ନାଇଁ ଥିଲା। ଭିଡିଓ ଦେଖାବା ରିଲ୍ସରେ ଯେତ୍କି ଅର୍ଡର ଆଇଛେ, ବହୁତ ନା କହନ। ସବ୍ ତ ଏବେ ଖରାପ ବି ଭାବୁଥିବେ ନା ଦୀପା। ବହୁତ ଖରାପ ଭାବୁଛନ୍ ଆଜ୍ଞା। ଏ ଦେଖୁନ୍, ଦୁଇ ପିସ୍ ଆଇଛେ। ଏଟା ବି ଯାହାକେ ଟିକେ ଦରକାର, ଟିକେ ଜଲଦି ବୁକିଂ କରିବେ। ଜଲଦି ବୁକିଂ କରିବେ ଆଜ୍ଞା। ଦୁଇ ପିସ୍ ଆଇଛେ, ମାତ୍ର ଦୁଇ ପିସ୍ ଆଇଛେ। ବଂଶୀ ବାଲା ଶାଢ଼ୀ କେ? ବଂଶୀ ବାଲା ଶାଢ଼ୀ, ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ହଁ। ଦେଖୁନ୍। ହେଇ ଶାଢ଼ୀ ପୁରା ଏକ୍ଜାକ୍ଟ। ପୁରା ସେମ୍ ହେଇ, ମାନେ ସାଇଗୋଟ ସେଇ ଶାଢ଼ୀ ହିଁ ହେ। ସେଇ ଶାଢ଼ୀ ଦେଖୁନ୍। ଅଲଗା କେନ୍ସି କଲର ଦେଖାଲେ ବି ଆଜ୍ଞା ନୁହେଁ। ଇଟା ହିଁ ସେ ଏଇଟା ହିଁ ଆକ୍ଚୁଆଲି ସେ ଶାଢ଼ୀ, ଯେନ୍ଟା କି ଖାସ୍ ରେମଣ୍ଡା ଗାଁନୁ ପାଇପାରବେ। ଏ ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁଇ ପିସ୍ ହିଁ ଅଛେ। ଦୁଇ ପିସ୍ ହିଁ ଅଛେ। ଫୋନ କରବେ, ଏତାର ରେଟଟା ଆମେ ବତାମୁ। ଯାହାର ରାଗ ତାହାର। ଆଉ ମାନେ ଯେତ୍କି ଫୋନ କରିଛନ୍ ଆମେ ରେଟ୍ ବତେଇ ବି ସାରିଛୁ, ଆର୍ ରେଟ୍ ବତାବାର୍ ଲାଗି ବି ନା ପଡ଼େ। ନା ପଡ଼େ, ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଇ କ୍ୱାଲିଟି ଶାଢ଼ୀ ମାନେ ଆପଣ କାହିଁ ବି ନା ପାନ୍। ଏ ଦେଖୁନ୍। ନମ୍ବର 1 କ୍ୱାଲିଟି। ଦେଖୁନ୍। ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛେ, ମେହେନ୍ଦି କଲର ଆଉ ମେରୁନ୍ କଲରରେ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏ ଦେଖୁନ୍, blouse piece. Blouse piece work. Work ବାଲା। ଏ ଦେଖୁନ୍, ଫୁଲ୍ ବଡି। ଫୋନ କରବେ, କହେମି। ହେଲା? ଏକ୍ସଟ୍ରା ବତେଇ ଦିଆ ହବା, ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା ବି। ଆମର୍ ନୁ ପାଟ ଶାଢ଼ୀ ବି ଅଛି ଆଜ୍ଞା। ଟାଇମ୍ ହେବା ବେଲେ ପାଟ ଶାଢ଼ୀ ବି ଆମେ ଦେଖାମା। କିଛିଟା ଦେଖେଇଦେମା। ଦେଖେଇଦେମା। ଏ ଦେଖୁନ୍, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍। କେତେ ବଢ଼ିଆ ସୁନ୍ଦର ଦିଶୁଛେ। ଇତାର ଦାମ କେତେ କହିଲେ କି? 7000। ସିଙ୍ଗଲ ଧଡ଼ିର ଡିମାଣ୍ଡ ଯେନ୍ଟା ବହୁତ ଅଛି, ମାତ୍ର 7000 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍, ଡବଲ ସପ୍ତା। ଏତାର ବି ବ୍ଲାଉଜ ପିସ୍ ୱାର୍କ ଆସବା। Blouse piece work. Butterfly ଡିଜାଇନରେ ଆସବା ବ୍ଲାଉଜ ପିସ୍। 9200 ଏଟା। 9200 ଟଙ୍କା। ଦେଖୁନ୍, ଗମଲା ଡିଜାଇନ ଅଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀ ମାନେ ଦେଖୁନ୍। ଆଇରନ୍ ଶାଢ଼ୀ ଦାଦା, ପୁରା ଦଶହରା ମାସ ଶାଢ଼ୀ ବାଗି ଲାଗୁଛେ। ପୁରା ଆଜ୍ଞା, ପୁରା। ରେଟ୍ ମାନେ ବି ପୁରା ଶସ୍ତା, ଶାଢ଼ୀ ମାନେ ବି ନମ୍ବର 1। 8800। 8800 ଟଙ୍କା। ଯେ ବି ତାର ମାନେ ଶାଢ଼ୀ ନେବା ଖୁଶ ହେଇକରି ଯିବା। ଏ ଦେଖୁନ୍। 8800 ଟଙ୍କାରେ କହିଲେ ଡବଲ ଷ୍ଟାର ସପ୍ତା ନାଇଁ? ତାରପରେ ଦେଖୁନ୍। ଏ ଦେଖୁନ୍, ଏଇଟା ଆଠ ଧଡ଼ି ବାଲା ଏଇଟା। ଆଠ ଧଡ଼ି ବାଲା, ଦେଖୁନ୍ ଆଞ୍ଚଲ। ଦେଖୁନ୍। ଆର୍ କଲର ଟିକେ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ମାନଙ୍କର କଲର। 7000। ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍। ଏଇଟା ବି ଦେଖୁନ୍ ଡବଲ ସପ୍ତା। ଏଇଟା ଆଞ୍ଚଲ। ଆଞ୍ଚଲ ବି ପୁରା ମାରବାର୍ କେ ପଡ଼ବା ଆଜ୍ଞା, ମାନବାର୍ କେ ପଡ଼ବା। ଆର୍ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ହେଲା। ଯେନ୍ଟା ରେଟ୍ ନା କହବାର ଆଜ୍ଞା, ଫୋନ କରି କରି ପଚରାବେ। ହେଲା। ହୋଲସେଲ ଦାମ ବତେଇ ଦିଆ ହେବା। ପୁରା ହୋଲସେଲ ଦାମ ବତେଇ ଦିଆ ହେବା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ଛଅ ଧଡ଼ି, ସିଙ୍ଗଲ ସପ୍ତା। ଏ ଦେଖୁନ୍, ଆଉ ଗୁଟେ। ଏ ଡବଲ ସପ୍ତା। ଦେଖୁନ୍, ଡବଲ ସପ୍ତା ଉପରେ। ଛଅ ଧଡ଼ି, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। 7600। ମାତ୍ର? ମାତ୍ର 7600। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍ ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। ମେହେନ୍ଦି କଲର ଅଛେ, ଏଟା ଦେଖୁନ୍। 8800। 8800ରେ ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। କେନ୍ତା ଦିଶୁଛେ ଦେଖୁନ୍, ପୁରା ହ୍ୱାଇଟ୍ ହ୍ୱାଇଟ୍ କଲର, ପୁରା ଫାଇନ୍ କ୍ୱାଲିଟିର ଦେଖୁନ୍, ଡବଲ ଷ୍ଟାର ସପ୍ତା। ମେହେନ୍ଦି କଲର କଫି ଅଛେ ନା, ସେତାର ଲାଗି। ଏ ଦେଖୁନ୍। ଏଟା ଆଁଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ସୁନ୍ଦର ଦିଶୁଛେ, ଆପଣ ମାନେ ନେଇ ପାରବେ ସିଙ୍ଗଲ ସପ୍ଟା ଶାଢ଼ୀ। ଏ ଦେଖୁନ୍ ଗୁଟେ। ଏନ୍ତା ଶାଢ଼ୀ ମାନେ ଭରିଛେ, ଆମେ ଭରିଛେ ଆଜ୍ଞା, ପୁରା ବହୁତଟେ ଭରିଛେ। ଖାଲି କିଛି ଆଇଡିଆ ଲାଗି ଆପଣଙ୍କୁ ଦେଖେଇଛି, ଦୁକାନ କେ ଆଇବେ ପରେ ବହୁତ ସାରା କଲେକ୍ସନ ଦେଖି ପାରବେ। ଏଟା ବି ଡବଲ ସପ୍ଟା। 7600। 7600 ଟଙ୍କା। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଡବଲ। ଲକ୍ଷ୍ମୀ। ଦେଖୁନ୍। ଏ ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ୱାର୍କ ବାଲା। Blouse piece work. Blouse piece work ବାଲା ଏଟା। ଆର ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ବ୍ଲାଉଜ ପିସ୍ ୱାର୍କ ଉତ୍କଳ ଲକ୍ଷ୍ମୀ ବହୁତ ହି କମ ଦେଖବାର୍ ଲାଗି ପାଇବେ, କାହିଁ ଦେଖବାର୍ ଲାଗି ବି ନା ମିଲେ। ଆପଣ ମାନେ ନେଇ ପାରବେ ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ। ଇତାର ରେଟ୍ ଆସବା 7500। 7500 ଟଙ୍କାରେ ବି ଦେଖୁନ୍, ରେଟ୍ ବି ମେନସନ୍ ଅଛି। ଲାଷ୍ଟ କଲେକ୍ସନ ଏଟା। ଆଜିର ଲାଷ୍ଟ କଲେକ୍ସନ ଏଟା। ଦେଖୁନ୍। ଡବଲ ସପ୍ଟା। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ମାନେ ନେଇ ପାରବେ। କେତେ ନୂଆ କଲରଟେ। ପୁରା ନୂଆ କଲର, ନୂଆ ଟାଇପର ଡିଜାଇନ ସପ୍ଟା ବି ଅଛି, ଆପଣ ମାନେ ନେଇ ପାରବେ। ବହୁତ ସୁନ୍ଦର ଦିଶୁଛେ। ତାର ଦାମ? ଇତାର ଦାମ ଆସବା, ଫୋନ କରବେ, ଆମେ କହମୁ ଆଜ୍ଞା। କହିଦେବି ଦେଖୁନ୍। ହେଲା। ତ କଲେକ୍ସନ ତ ଆଉ ବି କେତେ କେତେ ବହୁତ ଅଛେ, କଲେକ୍ସନ ବହୁତ ଅଛେ, ପାଟ ଶାଢ଼ୀ ମାନେ ବି ଆମର ସାଙ୍ଗେ ଅଛେ। ଆମେ ପାଟ ଶାଢ଼ୀ ବହୁତଟେ ଅଛେ ଆଜ୍ଞା। ଏଟା ଦେଖୁନ୍, ପିଓର ପାଟ, ହାଫ ଟିସୁ, ଫୁଲ ଟିସୁ, ସବୁ ପ୍ରକାର କଲେକ୍ସନ। ସବୁ ପ୍ରକାରର କଲେକ୍ସନ। ପୁରା ହୋଲସେଲ ଦାମ ରେ ଯେନ୍ ମାନେ ଘିନବାର ଲାଗି ଚାହୁଁଛନ୍। ପାଟ ଯଦି ଭିଡିଓରେ ଦେଖବାର ଲାଗି ଚାହୁଁଛନ୍ ବେଲେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ରବିବାର ଦିନ ଆସବା ପାଟର ଭିଡିଓ, ଆପଣ ଦେଖିଦେବେ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲର ନା। ୟୁଟ୍ୟୁବରେ। ୟୁଟ୍ୟୁବରେ। ଦେଖବାର ଲାଗି ପାଇବେ। ଆଉ ଆପଣ ମାନେ ଇ କଲେକ୍ସନ ସବୁ ଆପଣ ମାନେ ଯେନ୍ସିଟା ବି ଆହିଁ ଦେଖା ହେଲା, ଏଠି ଯେନ୍ସିଟା ପସନ୍ଦ କରୁଛନ୍, ଆପଣ ମାନେ ଅନଲାଇନ ବି ନେଇ ପାରବେ। ଯେନ୍ସିଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ ନମ୍ବର ଦିଆଯାଇଛି, ସେନେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକି ଆପଣ ମାନେ ଅନଲାଇନ ବୁକିଂ କରି ପାରବେ। ଆଉ ସବସେ ବେଷ୍ଟ ହେବା ତାଙ୍କର ଦୁକାନ କେ ଆସୁନ୍, ତ ତାଙ୍କର ଦୁକାନ କେ ଆସଲେ ଆଉ ବି 50ଟା ଭେରାଇଟି ଦେଖି ପାରବେ। କାଁ ବୋଇଲେ ଦେଖୁନ୍, ବହୁତ ହି ଷ୍ଟକ୍ ଥିସି, ସେଟା ମାନେ ଭିଡିଓରେ ଦେଖା ନା ହୁଏ, କେତେଟା ଜିନିଷ ସେଟା ଭିଡିଓ ଦୁକାନ କେ ଆସଲେ ହିଁ ସେଟା ଦେଖି ପାରବେ। ସେଥିଲାଗି ବୋଲି ଆପଣ ତାଙ୍କର ଦୁକାନ କେ ଆବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, ଜିଲ୍ଲା ବରଗଡ଼। ଦେଖୁନ୍, ସବୁ ଲେଖା ହେଇଛି, ଏଟା ଏଇ ବ୍ୟାନର ବି ଲାଗିଥିବା ଯଦି ୟୁକୋ ବ୍ୟାଙ୍କ ପାସ୍କେ ଆସୁଛନ୍। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରରେ କଲ୍ କରୁନ୍, ଆପଣମାନଙ୍କୁ ନିଜେ ଯାଇକରି ରିସିଭ୍ କରିକି ଆନବେ, ସବୁ ସୁବିଧା ବି ତାଙ୍କର ନୁ ଆଭେଲେବଲ୍ ଅଛେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।